ଏଠି ଚରୁଆ ଯଦି ବାବରେ ପଣ୍ଡିତ ହେଲା, ହଁ, ହଁ। ବୋଇଲେ ତ ଦେଶ ସରଲା। ହଁ, ହଁ। କାଁ ବୋଲୁଛେ? ହଁ, ବୋଲ। ହଁ, ହଁ। ବାବୁଲି ଭାଇ। ଆମର ଭାଇ ଜଣେ ଗୁଟେ ଗୀତଟେ ଅନୁରୋଧ କରିଛନ୍ ବୋ। ବୁଝଲୁ? ସେ ଭାଇ ମତେ କୀର୍ତ୍ତନ ନାଇଁ ହେବାର ଆଗରୁ କହିଥିଲେ, କେନ ଥିବେ, ଗୁଟେ ଗୀତଟେ ଗାଇବ ବୋଇଲେ, ଏଛେନ୍ ବି ଆସିକିରି କହିଲେ ଯେ ଗୁଟେ ଭାଇରାଲ ଗୀତ ଥିଲା। ଇହାଦେ ଯେନ୍ଟା ଭାଇରାଲ ଚାଲିଛେ, କେନ୍ଟା ଜାନିଛୁ? କାଣା ହେଇଗଲା ସଜନୀକେ। ଆମର ଭାଇ ଗାଇଥିଲେ, କାଣା ହେଇଗଲା କୈକେୟୀକେ ବୋଲିକି। ମନେ କରି ଢୁକି ହ ଟିକେ। ହଁ, ମାଲେଶ୍ୱରୀ ବାଦ୍ୟ, ତୋର ବାଦ୍ୟ ଥି ଦେବତା ନା ଆସେ ବୋ, ଦୌଡ଼ ଦେଲେ ପଲାବା ଭକୁଆ। ହଁ। ବାଜନା ଶୁନବୁ, ସୁଲ ଖାଡ଼ି ଉତରାମା, କାଁ ବୋଲଛୁ କହ? ହଁ। ବଂଶୀ ବାଲେ କନ୍ହୈୟା ମୋରେ। ଆମର ଭାଇ ହେଟା ବି ଛାଡ଼ିଦେଲେ। ହଁ, ହଁ। ଯୁଗୀ ପଲିଆ କୌଣସି ଗୀତର ଅନ୍ତରା ସେ ନାଇଁ ଗାଏ। ବୁଝଲୁ କି ନି? ଖାଲି ମୁଖୁଡ଼ା ପଦେ ପଦେ। ଅନ୍ତରା କାଁ ବୋଲୁଛେ? କାଁ ବୋଲ? ମୋର ଅରୁଣ ଭାଇର ସାହସ ମୁଇଁ ଦେଖୁଛେଁ। ଓ ଭାଇ, ଯେନ୍ ଜିନିଷ ଜାନବ ସେଟା କର। ହଁ। ତୁମର କୀର୍ତ୍ତନ ପରେ ମିକ୍ସଚର ଡଣ ବୋଲି, ହଁ, ଗୁଟେ ବତରେ ଖାଲି ଯାଉଥିବା। ହଁ। ଏ ଜଗା କାଳିଆ ଜାଣିଲି ତୋ ଚକର, ଜଗା କାଳିଆ ଜାଣିଲି ତୋ ଚକର। ଏ ଜଗା କାଳିଆ ଜାଣିଲି ତୋ ଚକର, ଜଗା କାଳିଆ ଜାଣିଲି ତୋ ଚକର। ଯାଇନି ସେ ମାରଥିଆ ବୁଦ୍ଧି ତୋର। ଜାଣିନି ସେ ମାରଥିଆ ବୁଦ୍ଧି ତୋର। ଜାଣିନି ସେ ମାରଥିଆ ବୁଦ୍ଧି ତୋର। ଯାଇନି ସେ ମାରଥିଆ ବୁଦ୍ଧି ତୋର। ଜାଣିନି ସେ ମାରଥିଆ ବୁଦ୍ଧି ତୋର। ଏ ଜଗା କାଳିଆ ଜାଣିଲି ତୋ ଚକର, ଜଗା କାଳିଆ ଜାଣିଲି ତୋ ଚକର, ଜଗା କାଳିଆ ଜାଣିଲି ତୋ ଚକର, ଜଗା କାଳିଆ ଜାଣିଲି ତୋ ଚକର। ଆରେ କେନ କଥା ଛାଡ଼ିଥିଲ ତୁମେ? ହଁ। ଦିନେ କେଶବ ଭାରତୀ ଆଇଛନ୍, ହଁ, ନବଦ୍ୱୀପ ଧାମକେ। ହଁ। ମାସ ହେଲା ମାର୍ଗଶିର, ହଁ, ଦିନ ହେଲା ବୃହସ୍ପତିବାର, ହଁ, ତିଥି ହେଲା ତ୍ରୟୋଦଶୀ। ହଁ। କିନ୍ତୁ ବିଷୟ କେତେ ଆଗକେ ନେଇଛ ସେଟା ଦେଖ। ହଁ। ଆରେ ଏକ ଦିନ କରେ ନଦିଆ ନଗରେ। ନଦିଆ ନଗରେ, ନଦିଆ ନଗରେ। ନଦିଆ ନଗରେ, ନଦିଆ ନଗରେ। ଏ ପିଲା, ଆରେ କଥା ଏ ହେଲା ପ୍ରଚାର। ଏ ପିଲା, କାଁ ବୋଲଛେ? ଡମରୁ। ହଁ। ହଁ, ହଁ। ଏ ପିଲା, ଆରେ କଥା ଏ ହେଲା ପ୍ରଚାର, କଥା ଏ ହେଲା ପ୍ରଚାର। ସେ କଥାଟା କାଣା? ଶଚୀ ମାତା ଦେଖି ଦେଇଛନ୍ ଯେତେବେଲେ, ତାମାନେ ଜାନି ପାରିଛନ୍ ଯେ ଗୁଟେ ସନ୍ନ୍ୟାସୀ ଆମର ନବଦ୍ୱୀପ ଧାମକେ ଆଇଛେ। ମାତାଙ୍କର ମନରେ ଭୟ ଜାତ ହେଇଛେ, ଚିନ୍ତା କରୁଛନ୍, ଏନ୍ତା ଗୁଟେ ସନ୍ନ୍ୟାସୀ ଦିନେ ଆମର ନଦିଆକେ ଆସିଥିଲା ଯେ ମୋର ଗୁଟେ ପୁତ୍ର ସନ୍ନ୍ୟାସୀ ହେଇକିରି ପଲେଇ ଗଲା। ଏ ପିଲା, ଇଟା ଫେର ତାର ପୁନରାବୃତ୍ତି ନାଇଁ ହେବାର ତ? ମୋର ପୁତ୍ର ଗୌର କାହିଁ ଗଲା? ଏକ ଦିନ କରେ ନଦିଆ ନଗରେ କଥା ହେଲା ପ୍ରଚାର। ସେ କଥାଟା କାଣା? ହେ ନବଦ୍ୱୀପ ଗୌର ସେ ଶଚୀ କୁମର। ଆହା, ତେଜିବେ ଘର ସଂସାର, ତେଜିବେ ଘର ସଂସାର। ଯେତେବେଲେ ଭଗବାନ ଗୌରକେ ଦେଖିଛନ୍ ଶଚୀ ମାତା, ଆଜ୍ କହୁଛନ୍ କାଁ ବୋଲିକିରି ଭାଇ, ସନ୍ନ୍ୟାସ କାଣା ପ୍ରକୃତରେ ତୁମେ ବୁଝି ନାଇଁ। ଆଜ୍ ମାତା କହୁଛନ୍, ଆରେ ମତେ ସତ୍ୟ କରିଥିଲୁ ନିମାଇ ରେ। ମତେ ସତ୍ୟ କରିଥିଲୁ ନିମାଇ ରେ। କଥାଟା କାଣା? ହଁ। ସଂସାର କରିବି ବୋଲି, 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 ସଂସାର କରିବି ବୋଲି। ମତେ କଥା ଦେଇଥିଲୁ। ଆଜ୍ ଶଚୀ ମାତା କହୁଛନ୍। ହଁ। କାଁ ବୋଲିକିରି? ହଁ। ଏ ପିଲା, ହଁ। ଆରେ ତୋର ବଡ଼ ଭାଇ ବିଶ୍ୱରୂପ ଯାହା କଲା, ତୋର ମୋର ଭାଇ ବିଶ୍ୱରୂପ ଯାହା କଲା। ଭାଇ, କେନ୍ତା ସ୍ୱର ସାଇଡ୍ ହେବାର କଥା। ସନ୍ନ୍ୟାସ ଗାଉଛ ପରେ, ଆରେ ତୋର ବଡ଼ ଭାଇ ବିଶ୍ୱରୂପ ଯାହା କଲା। ତୋର ମୋର ଭାଇ ବିଶ୍ୱରୂପ ଯାହା କଲା। ଆରେ ଯୁବକ ବୟସେ ବାବୁ ସନ୍ନ୍ୟାସୀ ହୋଇଲା ମୋ ବାପ ଗଉର ରେ, ମୋ ବାପ ଗଉର ରେ, ମୋ ବାପ ଗଉର। ଲୁହ ଝରି ପଡୁଛେ। ହଁ। ଶଚୀ ମାତା କହୁଛନ୍ ଭଗବାନକୁ, ତୋର ବଡ଼ ଭାଇ ବିଶ୍ୱରୂପ ଯାହା କଲା। ତୋର ବଡ଼ ଭାଇ, ହଁ। ଯୁବକ ବୟସେ ବାବୁ ସନ୍ନ୍ୟାସୀ ହୋଇ। ଏ ପୁତ୍ର ଗୌରଚନ୍ଦ୍ର, ଆରେ କାହିଁ ପାଇଁ ନେଲୁ ନିଷ୍ଠୁର ନିଷ୍ପତ୍ତି? ଏ ପୁତ୍ର, ମୁଇଁ ବଞ୍ଚି ନାଇଁ ପାରେ। ତୁଇ ମୋର ଗୁଟେ ବୋଲି ସାହା ଭରସା। ତୁଇ ହିଁ ଯୋଗୀ ହେଲେ ଗୌରା ଚାନ୍ଦ ରେ, ରହିବ କିଏ ଜୀବନରେ? କାହାର ମୁହଁ ଦେଖିକିରି ବଞ୍ଚିମି? ଆରେ କୋଳ ମୋର ହୋଇ ରହିବ କିଏ ଜୀବନରେ? ବାବୁରେ, ଅନେକ କଥା ଅଛେ ଭାଇ, ମାତା ପୁତ୍ର କଥା ଯାଇଛେ। ଉଠଲେ ତମେ ଭଗବାନଙ୍କର ପତ୍ନୀ ଯେ ବିଷ୍ଣୁପ୍ରିୟା, ବିଷ୍ଣୁପ୍ରିୟା ଜାନିଛନ୍ ତାର ପରେ ଯେ ନିଜର ପ୍ରାଣପତି ଭଗବାନ ଗୌରଚନ୍ଦ୍ର ଆଜି ସଂସାର ତ୍ୟାଗ କରବେ। ଗୁଟେ ପତ୍ନୀର ମନରେ କେତେ ଦୁଃଖ, କେତେ ଦୁଃଖ ଲାଗିଥିବା। ଆଜି ଆଜି ଭଗବାନ ଗୌର ଏବଂ ବିଷ୍ଣୁପ୍ରିୟା ପତି ପତ୍ନୀର ବିଚାର ଟିକେ ଦେବ ଭାବ। ଆଜ୍ଞା ମାନଙ୍କୁ ଗୁନ୍ଦଲାଲେ ନା ହୁଏ। ଏ ପିଲେ! ପିଲାମାନେ ବୋ! ଆମର ବାବଲି ଭାଇକେ ମୁଇଁ କହିଥିଲି ଗୁଟେ କୃଷ୍ଣଙ୍କରଟା ବଜାବାର ଲାଗି। ସେ ପୁରା ରାଧା କୃଷ୍ଣ ଦୁହିକୁ ଲଗେଇ ଦେଲା ନା ବୋ। ବାଦ୍ୟ ଦମା। ଯେନ୍ଟା ହେବା ଗୁଟା ଗୁଟା। ବାବୁରେ! ବାଦ୍ୟ କେନ୍ଟା ଅଛେ? ଟନ୍ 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 ଟାରା ଘଣ୍ଟି ପ୍ରା ଘଣ୍ଟି ରାଣା ଟାରା ଟୋ। ଟନ୍ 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 ଟାରା ଘଣ୍ଟି ପ୍ରା ଘଣ୍ଟି ରାଣା ଟାରା ଟୋ। ଟଙ୍ଗିଣା ଟଙ୍ଗିଣା ଆଡ଼େ ଟନ୍ନିଟ୍ର ଔଟ୍ର ବଟି ରଡ଼ି ତଙ୍ଗ ରଡ଼ ରଡ଼। ଡେମ୍ବୁଡ଼ା ଆଡ଼େ ସ୍ୱରାମି, ଡେମ୍ବୁଡ଼ା ଆଡ଼େ ସ୍ୱରାମି, ଡେମ୍ବୁଡ଼ା ଆଡ଼େ ସ୍ୱରାମି। ସ୍ୱରାମି। ହେବା ତ ପର୍ଛା ପର୍ଛା। ହଁ। ଆସିଯା, ଆସିଯା। ମୋର୍ ଛୁଆ ମାଫ କରିଦଉ। ହ୍ୟାଲୋ, ହ୍ୟାଲୋ। ହଁ। ଏ ପିଲେ! ରଟୋ। ବାବୁରେ! ଆମର ବାବଲି ଭାଇକେ ପଚରାଇଥିଲା ବାୟକର 12 ଲକ୍ଷଣ। କାହିଁ ଗଲା ଭାଇ? କାହିଁ ଗଲା? ତୁଇ ଟିକେ ଆମର ଗ୍ରାହକ ଭାଇକେ ସମିଆ ମାଙ୍ଗ ଆର୍ କହେବୁ ସେଟା ମାନେ। ହଁ, ହଁ। ହଁ। ଆର୍ ପୁଆଲ ଗୁଣ୍ଡା ଥି ଔଷଧ ନା ହୋ। ହଁ। ମାଲେଶ୍ଵରୀ। ହଁ। ମାଲେଶ୍ଵରୀ ରାଗ ଦେ କହ। କହିଲେ କାଁ? ଭାଇ, ଭରନି ଦେମା କି ସମ୍ବଲପୁରୀ ଦେମା? ହଁ? ମୋହରା। ଆରେ ମୁନୁ ଜୀବନ ପାଇଛୁ, ଇଟା ମନେ ରଖିଥିବୁ। ମୁନୁ ଜୀବନ ପାଇଛୁ, ଇଟା ମନେ ରଖିଥିବୁ। ମୁଇଁ ମୁଇଁ ବୋଲୁଛୁ, ଦିନେ ଭୁଇଁ ପଡ଼ିଯିବୁ। ମୁଇଁ ମୁଇଁ ବୋଲୁଛୁ, ଦିନେ ଭୁଇଁ ପଡ଼ିଯିବୁ। ହ୍ୟାଲୋ। ମୋରା, ମୋରା ରେ ଇନୁ ଗଲେ। ହଁ, ହଁ। ବାବୁଲି ଭାଇ। ଓ। ମୋରା, ହ୍ୟାଲୋ, ହ୍ୟାଲୋ। ମୋରା ରେ ଇନୁ ଗଲେ ଜଲଦି ଖାଇ ଦେବୁ। ବାସ୍, ବାସ୍। ହଉଛେ। ଆଉ ଅରୁଣ ଭାଇ। ତ କଥା ଲାଗଲା ଲଡ଼ବଡ଼ଉଛେ ବୋ ଭାଇ। ହଁ। ଠିକ କ୍ଲିୟର କହ। କେନ୍ ରାଜାଙ୍କର ତିନି ପୁତ୍ର ସନ୍ନ୍ୟାସୀ ହେଇଥିଲେ? ହଁ। ସେ ରାଜା କିଏ, ତିନି ପୁତ୍ରର ନାଁ କାଣା? ହଁ। ନୁହେ ଭାଇ, ତୁମେ ହେଲ ରାମଟିଙ୍ଗାଲୁ କାହା ସମ୍ବଲପୁରୀ ଫିଲ୍ମ ବାଲା। କାଁ ବୋଲଛେ? ଥାବେ ଥାବେ ଆସୁ। ଆରେ ମୁନୁ ଜୀବନ ପାଇଛୁ। ହରି ନାମେ। ଉଠୁନ୍ ସାର୍, ଚେଷ୍ଟା କରବ। ଗୁଟେ ପିରିୟଡରେ କେତେ ମିନିଟ ଯାଇଛେ, ଘଡ଼ି ଦେଖୁଥିଲ କି ନି? ହେ ହିସାବେ ଯିବାର କଥା। କାଁ ବୋଲଛେ? ବୋଲୁଛେ, ଆରେ ଇ ଦୁନିଆ। ଏ ପିଲା, ମଜରା ନାଇଁ ବଜଉଁ। ଆମର୍ ଭାଇ ଜଣେ ଗୁଟେ ଗୀତ୍‌ଟେ ଅନୁରୋଧ କରିଛନ୍ ବୋ। ବୁଝଲୁ? ସେ ଭାଇ ମତେ କୀର୍ତ୍ତନ ନାଇଁ ହେବାର ଆଗରୁ କହିଥିଲେ, କେନ ଥିବେ, ଗୁଟେ ଗୀତ୍‌ଟେ ଗାଇବ ବୋଇଲେ, ଏଛେନ୍ ବି ଆସିକିରି କହିଲେ ଯେ ଗୁଟେ ଭାଇରାଲ ଗୀତ୍ ଥିଲା, ଜଗନ୍ନାଥ ଭଜନ, ଟିକେ ଚେଷ୍ଟା କର୍ମା। ଆକାଶ ପଡୁଛି ଖସି। ବାବୁ ସୁନୀଲ, ଟିକେ ସହଯୋଗ କର। ଆରେ ଆକାଶ ପଡୁଛି ଖସି, ଖସି। ଫାଟି ଯାଏ ମାଟି, ମାଟି। ମହୋଦଧି ବାହୁନୁଛି, ବାହୁନୁଛି। ମଥା ପିଟି ପିଟି, ପିଟି। ଚାରି ଗୋଟି ମେଘଙ୍କର ବିକଳ ରଡ଼ି, ଲାଗେ ମହାପ୍ରଳୟ କି ଆସୁଛି ମାଡ଼ି। ଭକତ ନେହୁରା ହୁଏ ହାତକୁ ଯୋଡ଼ି, ନିଅ ନାହିଁ ସିଏ ମୋର ମାଣିକ ପେଡ଼ି। ତାକୁ ନ ଦେଖିଲେ ଫୁଟିଯିବ ଆମ ବେନି ନେତ୍ର। ସିଏ ମୋ ଜଗନ୍ନାଥ, ତା ବିନୁ ଶ୍ରୀହୀନ ସାରା ଜଗତ। ସିଏ ମୋ ଜଗନ୍ନାଥ, ତା ବିନୁ ଶ୍ରୀହୀନ ସାରା ଜଗତ। ସିଏ ମୋ ଜଗନ୍ନାଥ। ଆରେ ଜଗତରେ ପାଇବୁନି ଏମିତି ଠାକୁର। ଭକତ କରୁଛି ସ୍ନେହରେ ମାଗୁଛି ଭାଇ। ଜଗତରେ ସିଏ ମୋ ଜଗନ୍ନାଥ। बोलो भाई प्रेम से। ହ୍ୟାଲୋ। ଆଣ୍ଠୁଏ ପାଣି। ରେ ହିଡ଼ିମ୍ବି ବୋଲିଛି, ଜାଲ ମୁଁ ବୁଣିଛି। ଆରେ ହସ୍ତି ପଡ଼ିଯିବ। ରେ ବାମନର ଚାନ୍ଦକୁ ମନ। ବାମନ ବୋଲେ ଜାନିଛୁ କି ନି? ବୁଠି। ହେଲେ ଭାଇ, ଇଟା ମୁଇଁ ତମକୁ ନା କହେବା। କବି ଲେଖିଲେ, ବାମନର ଚାନ୍ଦକୁ ମନ, ଆରେ କିଏ ଦେଲା ତୋତେ ଏ ବ୍ରହ୍ମ ଜ୍ଞାନ? ବାମନର ଚାନ୍ଦକୁ ମନ। ହେ ବୋ, ବାମନ ଯେତେ ଚେଷ୍ଟା କଲେ ଚାନ୍ଦକେ ଛିଁ ପାରବା? ଭଗବାନ ବାବୁରେ ଏବଂ କେଶବ ଭାରତୀ କେନ୍ ଦିନ ଭେଟ ହେଲେ ବୋଇଲେ ଯେ ମାର୍ଗଶିର ମାସ ହେବ ଶୁକ୍ଳ ପକ୍ଷ ବୃହସ୍ପତିବାର, ଗୁରୁବାର ଦିନ ହେଲା। ଆଜ୍ଞା, ହେଦିନ ତ ଲକ୍ଷ୍ମୀ ଜନମ ହେଇଛନ୍। ନା ଜାନି ବଲ, ନା ଜାନି ବଲ। ଇନ କୀର୍ତ୍ତନିଆ ମାନେ ଅଛନ୍, ଠକବାର ଲାଗି ଚେଷ୍ଟା ନା କର ମୋର ଭାଇ। କାଁ ବୋଲୁଛେ? ଆରେ ମେଣ୍ଢା ଜଗା ପୁଅ ପଣ୍ଡା ସାଜି ଦେଖ। ମେଢ଼ି ଚରୁଆ ଯଦି ବାବରେ ପଣ୍ଡିତ ହେଲା, ବୋଇଲେ ତ ଦେଶ ସରଲା। କାଁ ବୋଲୁଛେ? ଆରେ ସଭାରେ କହୁଛି ପୁରାଣ ଜ୍ଞାନ, ବାମନର ଚାନ୍ଦକୁ ମନ କିଏ ଦେଲା? ଆମର ଭାଇମାନଙ୍କର ଗୁଟେ ଫରମାଇଶ ଗାମା, ତାପରେ ବିଷୟବସ୍ତୁକେ ଯିମା। ଇହାଦେ ଯେନ୍ଟା ଭାଇରାଲ ଚାଲିଛେ, କେନ୍ଟା ଜାନିଛୁ? କାଣା ହେଇଗଲା ସଜନୀକେ। ଆମର ଭାଇ ଗାଇଥିଲେ, କାଣା ହେଇଗଲା କୈକେୟୀକେ ବୋଲିକି। ଏ ଭାଇ, ମୁଇଁ କହିଛେଁ ପରେ, ଆଜ୍ଞା, କୀର୍ତ୍ତନଟା ସମାଜକେ ଦିଗ୍ଦର୍ଶନ ଦେବାର ଗୁଟେ ବାଟ ଏ। ଇଥି ଯାବତୀୟ ଲୀଲାବତୀ, କଲାବତୀ ବୋଲିକିରି ଗାଇଲେ କିଛି ଲାଭ ନାଇଁ। ବାବୁରେ, ଚେତା ପୁରୁଷ ମନକେ କହୁଛେ, କାଁ ବୋଲି କହୁଛେ, ଏ ବିଲେ, ପିଲାମାନେ ବୋ, ଆରେ ସତ୍ୟ ଯୁଗେ ମାତା ଗର୍ଭେ ଥାଇ ହରି ଭଜୁଥିଲୁ, ହରି ଭଜୁଥିଲୁ। ସତ୍ୟ ଯୁଗେ ମାତା ଗର୍ଭେ ରହି ହରି ଭଜୁଥିଲୁ, ହରି ଭଜୁଥିଲୁ। ମୋର ଭାଇକେ ପ୍ରଶ୍ନ ଥିଲା, ହଁ, ହଁ। ଯେନ୍ ଜୀବ ମାର ଗର୍ଭରେ ଥାଇକିରି ବେଶ। ଅଜପା ମନ୍ତ୍ର ଜପସି, ବେଶ। ସେ ଅଜପା ମନ୍ତ୍ରଟା କାଣା? ହଁ, ହଁ। ଉତ୍ତର ହେଲା ବାବୁ? ନାଇଁ। ଓ ଭାଇ। ହଁ, ହଁ। କାଣା ଏନ୍ତା ଏନ୍ତା? କାଣା ଏନ୍ତା ଏନ୍ତା? ହଁ। କିର୍ମି ଚାବୁଛନ୍? ଗଲା ବୋଲି କହେବ। ହଁ, ହଁ। ବୋଲୁଛେ। ହଁ। ଏ ବିଲେ, ଆରେ ଜନମ ହେଲୁ ତ୍ରେତା ଯୁଗେ ମାର କୁଲେ, କୁଆ କୁଆ ବୋଲୁ, କୁଆ କୁଆ ବୋଲୁ। ଜନମ ହେଲୁ ତ୍ରେତା ଯୁଗେ ମାର କୁଲେ, କୁଆ କୁଆ ବୋଲୁ, କୁଆ କୁଆ ବୋଲୁ। ରେ ମୂଢ଼ ମନ, ହଁ। ଦ୍ୱାପର ଯୁଗେ ଯୁବତୀର ସଙ୍ଗେ ଏ ଯୁବା ବୟସ ବିତାଲୁ। ଇ କଲି କାଲେ ପାଚିଲା ବାଲେ ହରି ନାମ ନେ ଭଜିଲୁ। କାଣା ହେଇଗଲା ଧନକେ ରେ, କାଣା ହେଇଗଲା? ହେନ୍ତା ନୁହେଁ ସେ ରେ ବେଡ଼ା। ହଁ। ଆଜି ଚେତା ପୁରୁଷ ମନକେ କହୁଛେ ରେ ମନୁଆ। ହଁ। ରେ ସବୁ ଭୁଲି ଗଲୁ ମନୁଆ ରେ, ସବୁ ଭୁଲି ଗଲୁ। ଇ ଗୀତ ଲେଖା କେନ୍ତା? କାଣା ହେଇଗଲା କୈକେୟୀକେ, କାଣା ହେଇଗଲା? କିଏ ସେଟା କହୁଛେ, କିଏ ଜାଣିଛେ? ଏ ମନୁଆ, ହଁ। ରେ ସବୁ ଭୁଲି ଗଲୁ ମନୁଆ ରେ, ସବୁ ଭୁଲି ଗଲୁ। ସବୁ ଭୁଲି ଗଲୁ ମନୁଆ ରେ, ସବୁ ଭୁଲି ଗଲୁ। ଓ ଲା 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 ଲା। ଏ ସତ୍ୟ ଯୁଗେ ମାତା ଗରଭେ ଥାଇ ହରି ଭଜୁଥିଲୁ, ହରି ଭଜୁଥିଲୁ। ସତ୍ୟ ଯୁଗେ ମାତା ଗରଭେ ଥାଇ ହରି ଭଜୁଥିଲୁ, ହରି ଭଜୁଥିଲୁ। ମାତୃଗର୍ଭ ଜ୍ଞାନର କଥା। ହଁ, ହଁ। କାଁ ବୋଲୁଛେ? କାଁ ବୋଲୁଛେ? ଜନମ ହେଲୁ ତ୍ରେତା ଯୁଗେ ମା କୁଲେ, କୁଆ କୁଆ ବୋଇଲୁ, କୁଆ କୁଆ ବୋଇଲୁ। ସତ୍ୟ ଯୁଗେ ମା କୁଲେ, କୁଆ କୁଆ ବୋଇଲୁ, କୁଆ କୁଆ ବୋଇଲୁ। ଦ୍ୱାପର ଯୁଗେ ଯୁବତୀ ସଙ୍ଗେ ଏ ଯୁବା ବୟସ ବିତାଲୁ। ଥିଲା ବାଲେ ଇ କଲି କାଲେ ହରି ନାମ ନେ ଭଜିଲୁ। ଏ ମନୁଆ, ହଁ। ହେ ସବୁ ଭୁଲି ଗଲୁ ମନୁଆ ରେ, ସବୁ ଭୁଲି ଗଲୁ। ସବୁ ଭୁଲି ଗଲୁ ମନୁଆ ରେ, ସବୁ ଭୁଲି ଗଲୁ। ସବୁ ଭୁଲି ଗଲୁ ମନୁଆ ରେ, ସବୁ ଭୁଲି ଗଲୁ। ଅନ୍ତରା କାଁ ବୋଲୁଛେ? ହଁ, ବୋଲୁଛେ। ଆମର ଭାଇ ହେଟା ବି ଛାଡ଼ିଦେଲେ। ହଁ, ହଁ। ଯୁଗୀ ପଲିଆ କୌଣସି ଗୀତର ଅନ୍ତରା ସେ ନାଇଁ ଗାଏ। ବୁଝଲୁ କି ନି? ଖାଲି ମୁଖୁଡ଼ା ପଦେ ପଦେ। ଅନ୍ତରା କାଁ ବୋଲୁଛେ? କାଁ ବୋଲୁଛେ? ରେ ମନୁଆ, ହଁ। ଇ ଦୁନିଆ ଦୁଇ ଦିନିଆ, ଆସିଅଛୁ ହେଇ କୁନୁଆ, ଇ ଦୁନିଆ ଦୁଇ ଦିନିଆ, ଆସିଅଛୁ ହେଇ କୁନିଆ, ଇ ଦୁନିଆ ଦୁଇ ଦିନିଆ, ଆସିଅଛୁ ହେଇ କୁନୁଆ, ଇ ଦୁନିଆ ଦୁଇ ଦିନିଆ, ଆସିଅଛୁ ହେଇ କୁନୁଆ। ମର୍ତ୍ତ୍ୟ ମଣ୍ଡଳେ ଦେହ ବହି, ହଁ। ଦେବତା ହେଲେ ହେ ମରଇ। ହଁ, ହଁ। ଏଇ ଯିଏ ଜନ୍ମ ନେଇଛେ, ଆଜ୍ଞା, ସେ ମରିଛି। ହଁ। ଆଜ୍ଞା। ହ୍ୟାଲୋ। ରଜା ବାକ୍ସରେ ନେଇଥିଲା। ଆଚ୍ଛା, ଆଚ୍ଛା। ଏବଂ ଗଡ଼ ଜିତିକିରି ଆସିଥିଲା। ବେଶ, ବେଶ। ଭଗବାନ ଆମର ଆଜ୍ଞାଙ୍କର ମଙ୍ଗଳ କରୁନ୍, ମା ଭଉଣୀ ସମସ୍ତଙ୍କର ମଙ୍ଗଳ କରନ୍। ଏକବାର। ହରି ବୋଲ। ଆର ଏକବାର। ହରି ବୋଲ। ଇ ଦୁନିଆ ଦୁଇ ଦିନିଆ, ଆସିଅଛୁ ହେଇ କୁନୁଆ। ହଁ, ହଁ। ଆମେ କୁନୁଆ ହେଇକିରି ଆସିଛୁ ଆଜ୍ଞା। ନିଶ୍ଚୟ ଦିନେ ନା ଦିନେ ଆମର ଜାଗାକେ ଫିରି ଯିବାର ପଡ଼ବା। ହଁ, ହଁ। କାଁ ବୋଲୁଛେ? କାଁ ବୋଲୁଛେ? ଏ ଖେଲା ଲୀଲା ସରି ଗଲେ ସଭେ ଦିନେ ଫିରି ଯିମା। ଖେଲା ଲୀଲା ସରି ଗଲେ ସଭେ ଦିନେ ଭୁଲି ଯିମା। ଖେଲା ଲୀଲା ସରି ଗଲେ ସଭେ ଦିନେ ଭୁଲି ଯିମା। ଇନ ଗୁଟେ ଅରିଜିନାଲ ପୃଷ୍ଠ ଅଛେ, କବି କେନ୍ତା ଲେଖିଲେ? ହଁ। ତେଣୁ ରେ ମୂଢ଼ମତି, ହଁ। ଏ ହରେ କୃଷ୍ଣ ନାମ କରୁଥ ଭଜନ ସୁଜନ, ହେ ସୁଜନ, ଲଭିବ ବୈକୁଣ୍ଠ ଧାମ ହେ ସୁଜନ। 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 ଆସିଗଲା ବିଷୟ। ଏ ତାକୁ କିଏ ବୋଲୁଥାଇ ଗୋ ପରମ ଦୟାଳୁ ହରି। ତାକୁ କିଏ ବୋଲୁଥାଇ ଲୋ ପରମ ଦୟାଳୁ ହରି। ହଁ। କିଏ ବୋଲୁଥାଇ ଲୋ ପରମ ଦୟାଳୁ ହରି। ଆରେ କାହିଁ ଦେଖିଅଛ ମାମୁକୁ ଭରଜା? କାହିଁ ଦେଖିଅଛ ମାମୁକୁ ଭରଜା? କାହିଁ ଦେଖିଅଛ ମାମୁକୁ ଭରଜା? କିଏ କେନ ଦେଖିଛ? ହଁ। ନିଜର ମାମୁକେ ଭଞ୍ଜା। ହଁ। ଆରେ ଜୀବନେ ପକାଏ ମାରି। ତାକୁ କିଏ ବୋଲୁଥାଇ ଲୋ ପରମ ଦୟାଳୁ ହରି। ତାକୁ କିଏ ବୋଲୁଥାଇ ଲୋ ପରମ ଦୟାଳୁ ହରି। ତାକୁ କିଏ ବୋଲୁଥାଇ ଲୋ ପରମ ଦୟାଳୁ ହରି। ଶୁଣିବ ପଣ୍ଡିତ ହୋଇ ଏକ ଚିତ୍ତ ଯାହା ଗୁରୁଠୁ ଗୋଚର। ତାକୁ କିଏ ବୋଲୁଥାଇ ଲୋ ପରମ ଦୟାଳୁ ହରି। ତାକୁ କିଏ ବୋଲୁଥାଇ ଲୋ ପରମ ଦୟାଳୁ ହରି। ରେ ଶୁଣିଲେ କର୍ଣ୍ଣରେ ପାପ ଯିବ ଦୂରେ। କର୍ଣ୍ଣରେ ପାପ ଯିବ ଦୂରେ। ଶୁଣିଲେ କର୍ଣ୍ଣରେ ପାପ ଯିବ ଦୂରେ। ଶୁଣିଲେ କର୍ଣ୍ଣରେ ପାପ ଯିବ ଦୂରେ। ରେ ଲଭିବ ବୈକୁଣ୍ଠ ପୁରୀ। ତାକୁ କିଏ ବୋଲୁଥାଇ ଲୋ ପରମ ଦୟାଳୁ ହରି। ତାକୁ କିଏ ବୋଲୁଥାଇ ଲୋ ପରମ ଦୟାଳୁ ହରି। ଆଜି ମା ହ୍ୟାଲୋ, ହ୍ୟାଲୋ, ଭାଇ। ମହୁଲଝାରେ ବରସିଲା ପାନି, ଆମର ଅଞ୍ଚଳର କଳାକାର ଶତ୍ରୁଘ୍ନ ଲୁହାର, ଆଜ୍ଞା। ତାର ଗୁଟେ ଗୀତଟେ ଗାଅ। ନିଶ୍ଚୟ, ନିଶ୍ଚୟ ଗାଅ। ସେ ଭାଇକେ କହୁଛେଁ, ବୃନ୍ଦାବନ ନାୟକ ଯେନ୍ଟା ଗାଇଛନ୍, ହଁ, ହଁ। କଷି ବାଉଁଶର ପାତି। ପାତି, ପାତି। ତମେ ମହୁଲଝାରେ ଟିକେ ଗାଅ। ଗାମା, ଗାମା, ଟିକେ ବିଷୟ ଟିକେ ଯାଉ। ଆରାମ ସେ, ଆରାମ ସେ। ତାପରେ ଆରାମ ସେ, ଆରାମ ସେ। ବୋଲେ ପ୍ରେମ ସେ। ରାଧେ ଶ୍ୟାମ। ଆଜି ମା କହୁଛନ୍, ହଁ। ରେ ଧନ, ହଁ। ଆମକୁ ଗାମା, ବଂଶୀ ବାଲେ ଗାମା। ଆମକୁ ଆମର ଭାଇ କାରୁଣ୍ୟ ରସ ଶିଖଉଛନ୍। ହଁ। ତୁହି ଯୋଗୀ ହେଲେ ଗୋରା ଚାନ୍ଦରେ। ଇଟା କାରୁଣ୍ୟ ରସ ଆଜ୍ଞା। धीरे धीरे प्यार को बढ़ाना है। ଇଟା କାରୁଣ୍ୟ ରସର ଗୀତ ହୋ। प्यार କୁ ବଢ଼ଉଛ ଇନୁ। କାଁ ବୋଇଲେ? ଆହାରେ ନିମାଇ ଯଦି ଯୋଗୀ ହୋଇ ଯିବୁ ଆରେ ବାପ ଧନ। ଏ ତୋହର ବିହୁନେ ହାରିବି ଜୀବନ, ଶୁଣ ଆରେ ବାପ ଧନ। ଆହାରେ ନିମାଇ ଯଦି ଯୋଗୀ ହୋଇ ଯିବୁ ଆରେ ବାପ ଧନ। ତୋହର ବିହୁନେ ହାରିବି ଜୀବନ, ଶୁଣ ଆରେ ବାପ ଧନ। ଏ ଧନ, ଏ ସୁନା, ଏ ତୋର ବିନେ, ତୋର ବିନେ, ତୋର ବିନେ, ତୋର ବିନେ, ତୋର ବିନେ, ତୋର ବିନେ, ତୋର ବିନେ ହାରିବି ଜୀବନରେ ଧନ। ତୋର ବିନେ ହାରିବି ଜୀବନରେ ଧନ। ତୋର ବିନେ ହାରିବି ଜୀବନରେ ଧନ। ରେ ଗୌର ଗୁଣମଣି, ହଁ, ହଁ। ରେ ନଦିଆ ନଗର ହୋଇବ ଅନ୍ଧାର, ଆରେ ମୋ ଗୌର ସୁନ୍ଦର। ନଦିଆ ନଗର, ଆରେ ମୋ ଗୌର ସୁନ୍ଦର। ସତୀ ବିଷ୍ଣୁପ୍ରିୟା ଧରିବ କି ପ୍ରାଣ, ହେବ ସିନା ନାରଖାର। ରେ ଧନ, ରେ ସୁନା, ରେ ତୋର ବିନେ, ତୋର ବିନେ, ତୋର ବିନେ, ତୋର ବିନେ, ତୋର ବିନେ, ତୋର ବିନେ, ତୋର ବିନେ ହାରିବି ଜୀବନରେ ଧନ। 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 ଆଜି ମା କହୁଛନ୍, ରେ ଧନ, ରେ ସୁନା, ସନ୍ନ୍ୟାସୀ ଦିଦି କାଣା ପାଇବୁ? ଆହା। ସୁଖ କାଣା ଅଛେ? ଆହା। ନିଜର ପତ୍ନୀକେ, ଆହା। ନିଜର ମାକେ ଛାଡ଼ିକିରି। ଆହା। ଆଜ୍ଞା। ଆଜ୍ଞା, ଆଜ୍ଞା। ପେଥେଟିକ ଗୀତ। ଆଜ୍ଞା ବୋଇଲେ ଗୌରାଙ୍ଗ ସନ୍ନ୍ୟାସର ଯେତେ ପେଥେଟିକ ଗୀତ, ବୁଝିଲୁ କି ନି? ହଁ। ବାତ୍ସଲ୍ୟ ପ୍ରେମ କାରୁଣ୍ୟ ରସର କଥା। ହଁ, ହଁ। ତୁମେ କହୁ, ଗ ବୋଲିଛନ୍। ମା କହୁଛନ୍, ହଁ, ହଁ। ଏ ଧନ, ହଁ। ଆରେ ବାପ ନିମାଇ, ଅବୁଝା ହେଉ କାହିଁ? ଆରେ ବାପ ନିମାଇ, ଅବୁଝା ହେଉ କାହିଁ? ହେ ସନ୍ନ୍ୟାସରେ କାଣା ଅଛି? କାଣା ଅଛି? ଝୁନା, କେନ୍ତା ସିନେ ତମର ଏଭାରେଜ? କାଁ ବୋଲୁଛନ୍? ଆରେ ବାପ ନିମାଇ, ଅବୁଝା ହେଉ କାହିଁ? ଆରେ ବାପ ନିମାଇ, ଅବୁଝା ହେଉ କାହିଁ? ଆରେ ବାପ ନିମାଇ, ଅବୁଝା ହେଉ କାହିଁ? ଆରେ ମାନି ଯା ମନା, ଆରେ ମୋର ଗୌର ସୁନା। ମାନି ଯା ମନା, ମୋର ଗୌର ସୁନା। ଏ ବାପ ନିମାଇ ରେ, ମାନି ଯା, ମାନି ଯା ମନା। ଏ ବାପ ନିମାଇ ରେ, ମାନି ଯା, ମାନି ଯା ମନା। ଏ ବାପ ନିମାଇ ରେ, ମାନି ଯା, ମାନି ଯା ମନା। ବାପ ନିମାଇ ରେ, ମାନି ଯା, ମାନି ଯା ମନା। ଯେତେ ବୁଝାଲେ ବି, ହଁ, ହଁ। ଆଜି ଭଗବାନ ଗୌର ନା ବୁଝବାର, ହଁ। ନିଜର ମାକେ କହେଲେ, ହଁ। ଗୋ ମାତା, ହଁ। ମିଛର ଅଶ୍ରୁତି ନାଇଁ ଝରା, ହଁ, ହଁ। ଇନ କିଏ କାର ପୁଅ, ହଁ। କିଏ କାର ମା, ମିଛ ମାୟା ସଂସାର, କେହି ନୁହେଁ କାହାର। ହଁ। ତୁଇ ମତେ ବିଦାୟ ଦେ, ହଁ। ମୁଇଁ ସନ୍ନ୍ୟାସୀ ହେମି ବୋଲିଛନ୍ ବାବୁରେ। ହଁ, ହଁ। କାଁ ବୋଲି କହେଲେ? କାଁ ବୋଇଲେ? କଥା ଅଛି ବାବୁରେ, ଶ୍ରୀମଦ ଭାଗବତରେ ଲେଖା ହେଲା, ହଁ, ହଁ। ଗୋ ମାତା, ହଁ। ନିଶ୍ଚୟ ତୁଇ ମୋର ଗର୍ଭଧାରୀ ଆଉ, ହଁ। ପୂର୍ବ ଜନ୍ମରେ କିଛି ପୁଣ୍ୟ କରିଥିଲୁ, ହଁ। ଯାହାର ପୂର୍ବ ଭାଗ୍ୟ ଥିବ, ତା ପୁତ୍ର ସନ୍ନ୍ୟାସୀ ହୋଇବ। ତା ପୁତ୍ର ସନ୍ନ୍ୟାସୀ ହୋଇବ, ତା ପୁତ୍ର ସନ୍ନ୍ୟାସୀ ହୋଇବ, ତା ପୁତ୍ର ସନ୍ନ୍ୟାସୀ ହୋଇବ, ତା ପୁତ୍ର ସନ୍ନ୍ୟାସୀ ହୋଇବ। ତେଣୁ ନିଶ୍ଚୟ ତୋର ପୂର୍ବ ଜନ୍ମର ଫଳ ଥିଲା, ହଁ, ହଁ। ଆଜି ତୋର ଗର୍ଭରେ ମୁଇଁ ଜନ୍ମ ହେଇକିରି, ହଁ। ମୁଇଁ ସନ୍ନ୍ୟାସୀ ହେବାର ଲାଗି ଯାଉଛେଁ। ହଁ। ଗୋଟିଏ ମାକେ ଛାଡ଼ିକିରି, ହଁ। ମୁଇଁ ଜଗତର ମଙ୍ଗଳ ନିମନ୍ତେ ଆଜି ମୁଇଁ ସନ୍ନ୍ୟାସୀ ହେବାର ଲାଗି ଯାଉଛେଁ। ହଁ। ଓ ମା, ମତେ ବିଦାୟ ଦିଅ। ହଁ। ହେଲେ ଗର୍ଭଧାରୀ ମାର ମନଟା ବୁଝବା? ନାଇଁ। ମା କାଁ ବୋଲି କହୁଛନ୍? କାଁ ବୋଇଲେ? କେତେ କଥା କହୁଛୁ। ହଁ। ଭଗବାନ ଗୌର ବୋଇଲେ, ହଁ, ହଁ। ନ କାନ୍ଦ ନ କାନ୍ଦ ମାତା, ନ କାନ୍ଦ ନ କାନ୍ଦ ଗୋ, ମିଛ ଏ ମାୟା ସଂସାର, ଅଟେ ବଡ଼ ଦ୍ୱନ୍ଦ୍ୱ ଗୋ। ନ କାନ୍ଦ ନ କାନ୍ଦ ମାତା, ନ କାନ୍ଦ ନ କାନ୍ଦ ଗୋ, ମିଛ ମାୟା ଏ ସଂସାର, ଅଟେ ବଡ଼ ଦ୍ୱନ୍ଦ୍ୱ ଗୋ। ଗୋ ଜନନୀ, ହଁ। ଯୁଗେ ଯୁଗେ, ଜନ୍ମେ ଜନ୍ମେ ତୁଇ ତୋର ଗର୍ଭରେ ମତେ ଜନ୍ମ ଦେଇଛୁ। ହଁ। ତୋର ଋଣ କେବେ ମୁଇଁ ପରିଶୋଧ କରି ନା ପାରେ। ହଁ। ହେଲେ କଥା ଦଉଛେଁ, ହଁ। ଯେତେବେଳେ ତୁଇ ମତେ ଇଚ୍ଛା କରବୁ, ହଁ। ସେତେବେଳେ ମୁଇଁ ତୋତେ ଦର୍ଶନ ଦେମି। ବେଶ, ବେଶ। ଯେତେବେଳେ ମାତା ତୁଇ ଚିନ୍ତିବୁ ଗୋ ମତେ, ସେ କାଳେ ଦର୍ଶନ ଦେବି ତୋହରି ଅଗ୍ରତେ ଗୋ। ନ କାନ୍ଦ ନ କାନ୍ଦ ମାତା, ନ କାନ୍ଦ ନ କାନ୍ଦ ଗୋ, ନ କାନ୍ଦ ଏ ସଂସାର, ଅଟେ ବଡ଼ ଦ୍ୱନ୍ଦ୍ୱ ଗୋ। ଓ ମାତା, ହଁ। ଦୋହାଟେ ଲାଗବା। ହଁ। ଆରେ କୀର୍ତ୍ତନ ସନ୍ନ୍ୟାସ ଗୀତ ଦୋହା ନା ଲାଗଲେ ହେବା? କାଁ ବୋଲୁଛନ୍? ଏ ଜନନୀ ଗୋ, ମିଛରେ କାନ୍ଦୁଛୁ ତୁଇ। ଏ ଜନନୀ ଗୋ, ମିଛରେ କାନ୍ଦୁଛୁ ତୁଇ। କେଡ଼େ ବାତ୍ସଲ୍ୟ ପ୍ରେମର ବାବୁରେ କଥା। ହଁ। ଗୌରାଙ୍ଗ ଭଗବାନଙ୍କର ସନ୍ନ୍ୟାସ କଥା। ହଁ, ହଁ। ଗୋ ମାତା, ଗୋ ଗର୍ଭଧାରୀ, ହଁ। ଏ ଜନନୀ ଗୋ, ମିଛରେ କାନ୍ଦୁଛୁ ତୁଇ। ଏ ଜନନୀ ଗୋ, ମିଛରେ କାନ୍ଦୁଛୁ ତୁଇ। ସନ୍ନ୍ୟାସୀ ହେବାକୁ ଯିବି ଗୋ ମୁହିଁ। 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 ଲୋ ଗର୍ଭଧାରୀ, ହଁ। ଏ ଜନନୀ ଗୋ, ମିଛରେ କାନ୍ଦୁଛୁ ତୁହି। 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 ବାବୁରେ, ତାପରେ ଆମର ଭାଇ ନ ବିଷୟ ଉଠାବେ, ଆମର ଭାଇମାନଙ୍କର ଗୀତ ଆସିଗଲା। କାଁ ଗୀତ ଗାମା କି? ବଂଶୀ ବାଲେ। ହଁ, ଗାବ, ବଜାବ, ବଜାବ, ଗୀତଟା ସରିଯାଉ। ତ କେନ୍ତା ଆସୁଛେ? ତାପରେ ଆଜ୍ଞାଙ୍କର ଫରମାଇଶ ହଉଛେ ମହୁଲ ଝାରି। ହଁ, ହଁ। ତ ବାବୁ, ଯାହା ବି ସମ୍ବଲପୁରୀ ଗାମା, ହେଲେ ଭାବ ପ୍ରେମ ଥିବାର କଥା। ବେଶ, ବେଶ। ଭକ୍ତି ଜାଗ୍ରତ ହଉଥିବାର କଥା। ହଁ, ହଁ। କେନ୍ତା ଅଛି? ଆଜି ଦରିଦ୍ର ସୁଦାମା ନିଜର ବାଲ୍ୟବନ୍ଧୁ ମାନେ ଛୁଆ ଦିନର ସାଙ୍ଗ କୃଷ୍ଣ ନିକେ ଯାଉଛି। ଜଣେ ହେଇଛେ ଦରିଦ୍ର, ଆର୍ ଜଣେ ହେଇଛେ ରାଜା। ସୁଦାମା ଭାବୁଛେ, ମତେ କୃଷ୍ଣ ଚିହ୍ନି ପାରବେ କେଁ? ଆମର ଭକ୍ତ ଭାଇମାନେ ଆସିଛନ୍, ଭଗବାନ ତାଙ୍କର ମଙ୍ଗଳ କରୁନ୍, ସର୍ବ ଭକ୍ତ ସମାଜ ମଙ୍ଗଳମ୍ ଦେଖବାର। ହରି ବୋଲ। ମୋ ଚମ୍ପୁ ଗାମା? ଠିକ ଅଛି, ଗାମା। ତ କେନ୍ତା ଆସୁଛେ? ଆସୁଛେ। ଏ ବାବୁ! ଆକ୍ଚୁଆଲି, ଇଟା ହଉଛେ କୀର୍ତ୍ତନିଆ ଏରିଆ। ଯାହିଁ ଦେଖୁ କୀର୍ତ୍ତନ ପାର୍ଟି ଅଛନ୍। ଇନ ଠକି ଭଣିକିରି ପଲେଇ ନା ପାରୁ। କେନ୍ତା ଆସୁଛେ? କେନ୍ତା ଆସୁଛେ? ବଂଶୀ ବାଲେ କହ୍ନେୟା ମୋରେ। ବଂଶୀ ବାଲେ କହ୍ନେୟା ମୋରେ। ହେ ମୁରଲୀ ବାଲେ ମୋହନ ପ୍ୟାରେ। ମୁରଲୀ ବାଲେ ମୋହନ ପ୍ୟାରେ। ରେ କଳା କାହ୍ନୁ, ହଁ। ରେ ବାଲ୍ୟବନ୍ଧୁ, ହଁ। ମୋର୍ ଡାକ ତୋତେ ନାଇଁ ଶୁଭବାର୍ କେ? ହଁ, ହଁ। ତୋର ସଖା ସୁଦାମାକେ ଆପନା ତୁ ବନା ଲେ। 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 ଏ ବିଲେ, ଏ ବଂଶୀ ବାଲେ କହ୍ନେୟା ମୋରେ। ବଂଶୀ ବାଲେ କହ୍ନେୟା ମୋରେ, ବଂଶୀ ବାଲେ କହ୍ନେୟା ମୋରେ। ନାଚି କେନ୍ତା ହେବା? ତୋର ସଖା ସୁଦାମାକେ ଆପନା ତୁ ବନା ଲେ। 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 ହେ ମୁରଲୀ ବାଲେ ମୋହନ ପ୍ୟାରେ। ମୁରଲୀ ବାଲେ ମୋହନ ପ୍ୟାରେ। ମୁରଲୀ ବାଲେ ମୋହନ ପ୍ୟାରେ। ମୁରଲୀ ବାଲେ ମୋହନ ପ୍ୟାରେ। ଏ କାହ୍ନୁ, ତୋର ବାଟ ଦୁଆରେ ଡାକୁଛେ ନନ୍ଦଲାଲ ଦେଖା ଦେ। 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 ଅନ୍ତରା କାଁ ବୋଲୁଛେ? କାଁ ବୋଲୁଛେ? ମୁଇଁ କେତେ ଦୂର ଆସିଛେ। ହଁ, ହଁ। ଆଜି ଦରିଦ୍ର ହେଇଗଲି ବୋଲିକିରି। ହଁ, ହଁ। ରେ କଳା କାହ୍ନୁ, ହଁ, ହଁ। ତୁଇ ମତେ ଚିହ୍ନି ନା ପାରବାର୍? ହଁ। କାଁ ବୋଲୁଛେ? କାଁ ବୋଲୁଛେ? ହୋ, କେତେ ଦୂରୁ ମୁଇଁ ଆସିଛେ ଭାଇ, ଭୁଲି ନାଇଁ ଯିବୁ କଳା କହ୍ନେଇ। କେତେ ଦୂରୁ ମୁଇଁ ଆସିଛେ ଭାଇ, ଭୁଲି ନାଇଁ ଯିବୁ କଳା କହ୍ନେଇ। କେତେ ଦୂରୁ ମୁଇଁ ଆସିଛେ ଭାଇ, ଭୁଲି ନାଇଁ ଯିବୁ କଳା କହ୍ନେଇ। ଯେତେବେଳେ ଦ୍ୱାରୀ ବାଟ ଛୁକିଛେ, ହଁ, ହଁ। ଭିତରକେ ଛାଡ଼ି ନାଇଁ ଦେବାର। ହଁ। ଦେଖିଦେଲା ଗୁଟେ ଦରିଦ୍ର ବ୍ରାହ୍ମଣ, ହଁ। ଆମର ରଜାର ସାଙ୍ଗ ହେଇପାରେ କେ? ହଁ। କେବେ ସମ୍ଭବ ନୁହେଁ। ହଁ। ହେଲେ ସୁଦାମା କାକୁତି ମିନତି କରି କହୁଛେ, ହଁ। ରେ ଦ୍ୱାରୀ, ହଁ। ରେ ଡଗର, ହଁ। କୃଷ୍ଣକେ କହ, ହଁ। ନାହେଲେ ମତେ ଭିତରକେ ଯିବାର ଲାଗି ଦେ। ହଁ। ଏ ଡଗର କହିଦେ, କହିଦେ, ଥରେ ମୋର ବାର ଡଗର। କହିଦେ, କହିଦେ, ଥରେ ମୋର ବାର। ଡଗର କହିଦେ, କହିଦେ, ଥରେ ମୋର ବାର। ଡଗର କହିଦେ, କହିଦେ, ଥରେ ମୁଲାକାତ। କହିଦେ, କହିଦେ, ଥରେ ମୁଲାକାତ। ହେ ବଂଶୀ ବାଲେ କହ୍ନେୟା ମୋରେ। ବଂଶୀ ବାଲେ କହ୍ନେୟା ମୋରେ, ବଂଶୀ ବାଲେ କହ୍ନେୟା ମୋରେ, ବଂଶୀ ବାଲେ କହ୍ନେୟା ମୋରେ। କାଁ ବୋଲୁଛେ? ହଁ। ମୋର ସଖାର ସାଙ୍ଗେ ମୋର ମୁଲାକାତ କରେଇ ଦେ। ସଖା ସାଙ୍ଗେ ମୋର ମୁଲାକାତ କରେଇ ଦେ। ସଖା ସାଙ୍ଗେ ମୋର ମୁଲାକାତ କରେଇ ଦେ। କରେଇ ଦେ। ସଖା ସାଙ୍ଗେ ମୋର ମୁଲାକାତ କରେଇ ଦେ। ସଖା ସାଙ୍ଗେ ମୋର ମୁଲାକାତ କରେଇ ଦେ। ସଖା ସାଙ୍ଗେ ମୋର ମୁଲାକାତ କରେଇ ଦେ। କୁଟ, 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 ଜଲଦି। ର, ର, ବଜେଇ ଟିକେ, 2 ମିନିଟ୍ ଖାଲି ବଜାବା। ଆଚ୍ଛା, ଆର ପିରିୟଡ଼ ବଜାବା। ବଜାବୁ କେଁ ପିରିୟଡ଼? ଦିଅ, ଦିଅ, ଟିକେ ଦିଅ। ବଜା, ଏଇ ଗୁଟେ 2 ମିନିଟ୍ ଖାଲି ବଜାବା। ବଜା, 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 ବଜା। ହେ ମା, ହେ ମା, बोल माँ सुरेश्वरी की। बोल माँ समलेई की। बोल माँ महेश्वरी की। ଆରେ ଉଚ୍ଚ ଥାଇ ମଧ୍ୟ ନମ୍ର ହୋଇଥାନ୍ତି ସତତ ମହତ। ହଁ, ହଁ। ଯେନ୍ ମାଲେଶ୍ଵରୀ ଗୀତ ବାଦ୍ୟ କଲ ନାଇଁ, ହେ ଦେବତା ହେଲେ ତମକୁ ଗାହକ ବାହକେ ପହଲା ଖାଏବା। ମାଲେଶ୍ଵରୀ ବାଗିର ହେଲା? ହଁ। ଇଟା ପଇସା ଠକା କୀର୍ତ୍ତନ କରୁଛ ଭାଇ। ହଁ, ହଁ। ଏ ପିଲା। ଆରେ ମୂଳ ନ ଖାଇବୁ। ମୋର୍ ଅରୁଣ ଭାଇର ସାହସ ମୁଇଁ ଦେଖୁଛେଁ। ଓ ଭାଇ, ଯେନ୍ ଜିନିଷ ଜାନବ ସେଟା କର। ହଁ। ତୁମର କୀର୍ତ୍ତନ ପରେ ମିକ୍ସଚର ଡଣ ବୋଲି, ହଁ, ଗୁଟେ ବତରେ ଖାଲି ଯାଉଥିବା। ହଁ। ଆରେ ଦେଖିଲେ ଲାଗୁଛି ହସ। ହଁ। ସେଟା କାଣା? କାଣା? ଆରେ ଦେଖିଲେ ଲାଗୁଛି ହସ। ଏ ଗଧର କେଡ଼େ ସାହସ, ଦେଖିଲେ ଲାଗୁଛି ହସ। ଗଧର କେଡ଼େ ସାହସ, ଗଧର କେଡ଼େ ସାହସ, ଦେଖିଲେ ଲାଗୁଛି ହସ। ଶୋଇଛି ହୋଇ ନିରାଶ, ଦେଖିଲେ ଲାଗୁଛି ହସ। ମଦର କେଡ଼େ ସାହସ, ଦେଖିଲେ ଲାଗୁଛି ହସ। ମଦର କେଡ଼େ ସାହସ, ଦେଖିଲେ ଲାଗୁଛି ହସ। ମଦର କେଡ଼େ ସାହସ, ଦେଖିଲେ ଲାଗୁଛି ହସ। ଭାଇ, ପୁଆଲ ଗୁଣ୍ଡା କୀର୍ତ୍ତନ ଅଲଗାନ ଦେଖାବ। ହଁ, ହଁ। ଆମକୁ ନା ଦେଖାବ ହେ କୀର୍ତ୍ତନ। ହଁ। ମୋର୍ ଭାଇ ଗୀତ ମାନେ ଦଉଥିଲେ। ହଁ। ଆର୍ ସନ୍ନ୍ୟାସର ତ ସ ଅକ୍ଷର ତମକୁ ଜଣା ନାଇନ ଭାଇ। ହଁ। ସୁରେ ପଲେଇ ଯାଉଛ। ହଁ, ହଁ। ଗୁଟେ ଗୁଟେ ଗୀତ ଦେମା। ହଁ। ଆଜ୍ଞା ଫରମାଇଶ କରିଥିଲେ। ହଁ। ବହୁଲ ଝାରେ ବରସିଲା ପାନି। ପାନି। ଭାଇ, 15 ମିନିଟ କି 20 ମିନିଟ ଟାଇମ ଥିଲା। ହଁ। ଖାଲି ଗାଏମା ଗାଏମା ବଏଲ। ହଁ, ହଁ। ହେଲେ ଗାଇ ପାରଲ ଭାଇ? ହଁ, ହଁ। ଛୁଛାଟା ଯିଏ ବୁଝୁଥିବା ସେ ଜାନବା। ହଁ। ଏଟା ପଇସା ଠକା କୀର୍ତ୍ତନ ଏ। ହଁ। ବାବୁରେ, ଆମକୁ କହିଛନ୍ କସି ବାଉଁଶର ପାତି। ହଁ। ବହୁତ ପୁରୁଣା ଗୀତରେ। ହଁ। ଆସବା ଭାଇ। ହଁ। ମନ କହୁଛେ ମନକେ। କାଁ ବୋଲୁଛେ? ଗୁଟେ ମନ ଶିକ୍ଷା। ହଁ। ଆରେ ଛଅ ଖଣ୍ଡ କାଠରେ ତୋର ସଜା ହେବ କୋକେଇ। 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 ରେ ମନ, ହଁ, ହଁ। ତୋର୍ ଲାଗି ଛଅ ଖଣ୍ଡ କାଠେ ଦିନେ ଖଟ୍ ବନା ହେବା। ହଁ। ଆଉ ସେ ଖଟେ ତୁଇ ଥରେ ଶୁଇଗଲେ, ହଁ। ଏ ନିଦ ଲାଗି ଯିବ ରେ, ଉଠି ପାରିବୁ ନାହିଁ। ନିଦ ଲାଗି ଯିବ ରେ, ଉଠି ପାରିବୁ ନାହିଁ। ନିଦ ଲାଗି ଯିବ ରେ, ଉଠି ପାରିବୁ ନାହିଁ। एक दिन मैं काजल लगाया। ଏଟା କଳାକାର ଜାନବା। ବନେ କରି ଢୁକି ହ ଟିକେ। ହଁ, ମାଲେଶ୍ୱରୀ ବାଦ୍ୟ, ତୋର ବାଦ୍ୟ ଥି ଦେବତା ନା ଆସେ ବୋ, ଦୌଡ଼ ଦେଲେ ପଲାବା ଭକୁଆ। ହଁ। ବାଜନା ଶୁନବୁ, ସୁଲ ଖାଡ଼ି ଉତରାମା, କାଁ ବୋଲଛୁ କହ? ହଁ। କୀର୍ତ୍ତନଟା ଖାଲି ସୁବିଧା ସହଯୋଗରେ ହେଇଯାଉଛେ ଭାଇ। ହଁ, ହଁ, ହଁ। କୀର୍ତ୍ତନ ହଉଛେ ଏଇଟା। ହଉଛେ। ଏ ପିଲା, ହଁ। ଆରେ ଛଅ ଖଣ୍ଡ କାଠରେ ଏ ନିଦ ଲାଗିଯିବ ରେ, ଉଠି ପାରିବୁ ନାହିଁ। ନିଦ ଲାଗିଯିବ ରେ, ଉଠି ପାରିବୁ ନାହିଁ। ନିଦ ଲାଗିଯିବ ରେ, ଉଠି ପାରିବୁ ନାହିଁ। କାଣା ହେବା? ହଁ। ଦେଖୁ ଦେଖୁ ହେବୁ ପାଉଁଶ, ଲିଭିଯିବ ରେ ଜୁଇ। ଦେଖୁ ଦେଖୁ ହେବୁ ପାଉଁଶ, ଲିଭିଯିବ ରେ ଜୁଇ। ଦେଖୁ ଦେଖୁ ହେବୁ ପାଉଁଶ, ଲିଭିଯିବ ରେ ଜୁଇ। ଏ ନିଦ ଲାଗିଯିବ ରେ, ଉଠି ପାରିବୁ ନାହିଁ। ନିଦ ଲାଗିଯିବ ରେ, ଉଠି ପାରିବୁ ନାହିଁ। ନିଦ ଲାଗିଯିବ ରେ, ଉଠି ପାରିବୁ ନାହିଁ। ଦେମା, ଦେମା, ସିଓର ଦେମା ଭାଇ, ସ୍ୱର ଅଛି। ଆରେ ଜଳି ଯିବ ନିଆଁ, ସରିବ ଦୁନିଆ, ତୋ ଖେଳ ଅଢ଼େଇ ଦିନିଆ। ଜଳି ଯିବ ନିଆଁ, ସରିବ ଦୁନିଆ, ଖେଳ ଅଢ଼େଇ ଦିନିଆ। ଜଳି ଯିବ ନିଆଁ, ସରିବ ଦୁନିଆ, ଖେଳ ଅଢ଼େଇ ଦିନିଆ। ଏ ଯାହା ଦେଖୁଛୁ ସବୁ ମିଛ ମାୟା। ଯାହା ଦେଖୁଛୁ ସବୁ ମିଛ ମାୟା। ଦେଖୁଛୁ ସବୁ ମିଛ ମାୟା। ରେ ମନ, ମାଟି ଦେହ ମିଶିବ ତୋର ଦିନେ ମାଟିରେ ଜଡ଼ି। ମାଟି ଦେହ ମିଶିବ ତୋର ଦିନେ ମାଟିରେ ଜଡ଼ି। ଏ ନିଦ ଲାଗିଯିବ ରେ, ଉଠି ପାରିବୁ ନାହିଁ। ନିଦ ଲାଗିଯିବ ରେ, ଉଠି ପାରିବୁ ନାହିଁ। ନିଦ ଲାଗିଯିବ ରେ, ଉଠି ପାରିବୁ ନାହିଁ। ଆମର ଭାଇ ଗୁଟେ ମାଲଶ୍ରୀ ଲାଗି, ହଁ, ଘଣ୍ଟାଟେ ଟାକଲେନ। ହଁ। ଆମର ଭାଇ ରାଗ ଦଉଥିଲେ, ଆମେ ରାଗ ଦେମା, ହଁ। କିଛି ବାଦ୍ୟ ତୁଇ ପରିବେଷଣ କରିବୁ। ହଁ। बोलो भाई प्रेम से। ଜୟ ରାଧେ। ମାଗୋ।